ଏତେ ଅସ୍କଟ କଥା କେନ ଥିଲା ହୋ ମା କସମ। ପୁରା ସେ ବାସି ଚିକେନ ଯେନ୍ ଖାଇ ଦେଇଥିଲେ କେଁ, କାଣା କହେବ? ସେ ଦୁକାନ ବାଲା କେ ବି ଧନ୍ୟ ହେ କି ବାସି ଚିକେନ ଦେଇଛେ। ସୋ ହେଲୋ, ହାଇ, ଜୟ ମା ସମଲେଇ, most welcome to my new vlog। ଆଉ ମୁଇଁ ହଉଛେଁ ଆପଣମାନଙ୍କର ପ୍ୟାରା ସମ୍ବଲପୁରିଆ ସାୟର। ତ କେନ୍ତା ଅଛ ସଭେ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଇହାଦେ ଅଛେଁ ମୁଇଁ ଇଟା ବଡ଼ ବଜାର ନୁ, ମୋର୍ ପାର୍ଟନର୍ ସାଙ୍ଗେ ଟିକେ କ୍ଷେତରାଜପୁର ଯିବାର ଅଛେ, ଜଣେକେ ଛାଡ଼ି। ଇହାଦେ ଗାଡ଼ି ବାହାର କରୁଛନ୍, ଦେଖ କେନ୍ତା କାଣା କରୁଛେଁ ଯେ, ଚାଲ ଦେଖମା। ତ ଇଟା ଆମେ ଯାଉଛୁଁ, ଦେଖି ପାରୁଥିବ, ଇଟା କେଶନ ଗାଡ଼ି ଚଲଉଛନ୍, ଇଟା ଆମେ ଦୁଇଟା ପଛଆଡ଼େ ବସିଛୁଁ। ତ ଗାଇସ୍, ଇଟା ଅଙ୍କିତ ପଲେଇ ଆଇଲେ, ଆଉ ଝୁମରାର ସୁରେ ଦେଖନ କେନ୍ତା ହଉଛନ୍, କେନ୍ତା ହଉଛ? ଝୁମରା ଲାଗୁଛେ, ଉଠିକିରି ତରସର ପଲେଇ ଆଇଛନ୍। ତାକୁ ବି ଧରିକିନା ଆମେ ପଲେଇ ଆଇଥିଲୁ। ଆଉ କେଶନ ଦୁକାନକେ ଟିକେ ଯାଇଛନ୍ ସାମାନ ନେଇ। ତ ଚାଲ ଗାଇସ୍, ଆଜି କାଣା କାଣା କର୍ମା ଟିକେ ଦେଖମା। ତ ଗାଇସ୍, ଆମେ ଷ୍ଟେସନ୍ ନୁ ଆଇଲା ବାଦ, ତାର ବାଦ ଅଙ୍କିତ କହିଲେ, ଯେଉଁ ପାର୍ଟନର୍ ନଦୀ ଆଡ଼େ ଯିମା କହିଲେ ବୁଲି, ଆଉ ଇଟା ଆମେ ଆଇଛୁଁ ୟୋଗା ପାର୍କ। ୟୋଗା ପାର୍କ ଆଇଛୁଁ କି ନାଇଁ ଆଇଛୁଁ, ଏଥର କହିଲେ କି ପାର୍ଟନର୍ ମତେ ଝାଡ଼ା ଲାଗଲାନ। ବୋଇଲେ ମୁଇଁ କହିଲି କି ହେତେବେଲେ କ୍ୱାର୍ଟର ନ ଥିଲ ତ ଝାଡ଼ା ନାଇଁ ଲାଗଲା, ଆଉ ଇହାଦେ ତମକୁ ଝାଡ଼ା ଲାଗୁଛେ କେଁ ବୋଇଲେ। ବୋଇଲେ ଏଥର କହିଲେ କି ନାଇଁ ପାର୍ଟନର୍, ମୁଇଁ କାଲକା ଟିକେ ଯାଁତା ନା ଖାଇ ଦେଇଛେଁ, ଓ ଗ୍ୟାସ୍ ହେଇଛେ, ଖାଲି ପାଡ଼ ବାହାରୁଛେ ବୋଇଲେ। ବୋଇଲେ ଆର୍ କାଁ କରବ? ଏଟା ଆଇଛୁଁ ଆଉ ତାକୁ ଜୁଗିଛେଁ। ଏଟା ଆମର୍ ଘୋଡ଼ା ଏନ ଠିଆ ହେଇଛେ, ବସିଛୁଁ। ଟାକୁ କେତେବେଲେ ଟାକମି ଯେ ଆସୁନ୍ ତ ସେମାନେ, ତାର୍ ବାଦ କଥାବାର୍ତ୍ତା। ଅଙ୍କିତ ପଲେଇ ଆଇଲେ, ଆଉ ଅଙ୍କିତ, ଝାଡ଼ା ଗଲ ଯେ କେନ୍ତା ଲାଗଲା? ପୁରା କୁଲ କୁଲ ଲାଗଲା। ନାଇଁ, ତମକୁ ପୁରା ଗ୍ୟାସ୍ ହେଇଥିଲା, ରାତି ବହୁତ ଜୋରେ ପାଡ଼ ପାଡୁଥିଲ, 15-20ଟା ପାଡ଼ ପାଡ଼ି ଦେଇଛ ପରେ ବୋଇଲେ କେନ୍ତା ଲାଗଲା? ପୁରା ନାଇଁ କହନା, ପୁରା ବନ୍ଦ ହେଇଯାଇଛି। ଏତେ ଅସ୍କଟ କଥା କେନ ଥିଲା ହୋ ମା କସମ। ପୁରା ସେ ବାସି ଚିକେନ ଯେନ୍ ଖାଇ ଦେଇଥିଲେ କେଁ? ସେ ଦୁକାନ ବାଲା କେ ବି ଧନ୍ୟ ହେ କି ବାସି ଚିକେନ ଦେଇଛେ। ତ ଗାଇସ୍, ଆମର ବକଚୋଦି ଇନୁ ହିଁ ଖତମ କରୁଛେଁ, ତାର ବାଦ ଆଗକେ ଯାଉଁ କାଣା କାଣା କର୍ମା। ତ ଆମେ ପଲେଇ ଆଇଲୁ ସମଲେଇ ମନ୍ଦିର ବ୍ରିଜ୍ ତଲକେ, ଆଉ ଇନ ବସିଛୁଁ ଆର୍ କାଣା କର୍ମୁ, ଭଲ୍ ଲାଗୁଛେ ଏଇ ଜାଗାଟା, ପୁରା ଶାନ୍ତି ଲାଗ୍ସି। ଆଉ ଇହାଦେ ଆଉ ଗୁଟେ ବଡ଼ ଜିନିଷ୍, ମତଲବ ହୀରାକୁଦ ଡ୍ୟାମ୍ର ଗେଟ୍ ଖୁଲି ଯାଇଛେ, ଖୁଲୁଛେ ବନ୍ଦ ହଉଛେ, ଖୁଲୁଛେ ବନ୍ଦ ହଉଛେ, ବେଲେ ଆଜକା ଟିକେ ଖୁଲି ଯାଇଛେ ବନେଇ କରି, ବେଲେ ଆଜକା ପାଏନ୍ ପଲେଇ ଆଇଛେ ପୁରା, ମତଲବ ପୁରା ସିଢ଼ିର ପାଖ୍କେ। ଆଉ ଅଙ୍କିତ, କାଣା ଭାବୁଛ ତୁମେ? ପାଡ଼ତେ ପାଡ଼ତେ ନାଇଁ ବୋଲେ। ଛି, ଛି, ସବୁବେଲେ ଖାଲି ପାଡ଼ ପାଡ଼ମି, ପାଡ଼ ପାଡ଼ମି ବୋଲିକିନା କହୁଛନ୍ ଗାଇସ୍। ଇ ଦିନେ ନା ଦିନେ ପାଡ଼ି ପାଡ଼ି ହିଁ ମରିଯିବା ଏ ମନୁଷଟା, ଦେଖୁ ତ। କେତେବେଲେ ହେଲେ ଭଲ୍ କଥା, ଖାଲି ପାଡ଼, ଖାଲି ପାଡ଼, ସେଇଥି ଖାଲି ପାଡ଼। କାଣା କହେମି? ମାନେ କହେସନ୍ ପାଡ଼ି ପକାବୁ, ହେଥିର୍ ଲାଗି ମୁଇଁ ସବୁବେଲେ ଖାଲି ପାଡୁଛେ। ମୋର୍ ଡାଇଲଗ୍ଟା ମୁଇଁ ହିଁ ପାଡ଼ମି, ତମେ ତା ବୋଲି ସମୟ ୟୁଜ୍ କରବ ବୋଲେ ଥୋଡ଼ି ହେବା। ନାଇଁ, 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 ତମେ ପାଡ଼ି ପକାବୁ କହେସ, ଆମେ ପାଡ଼ବାର୍ କାମ ଆମର୍ କାମ ହେ। ଚାଲ ଗାଇସ୍, ଦେଖଉଛେଁ। ଗାଇସ୍, ଇଟା ହଉଛେ ବ୍ରିଜ୍ ତଲ୍। ଆଉ ଚାଲ ଦେଖମା ପାଏନ୍ କେତେ ଆଇଛେ। ଦେଖ, ପୁରା ଝାଙ୍କି ଯେତେ ପାଏନ୍ ପଲେଇ ଆଇଛେ, ପୁରା ସିଢ଼ି ଯାକ ପୁରା ଏତେ ଦୂର, ହେତେ ଦୂର ଆସି, ବାକି ଆଜକା ଏତେ ଦୂର ଆଇଛେ। ମାନେ ଟାଇମ୍ ଥିଲା ଯେତେବେଲେ ଖୁଲା ହେଇଥିଲା ଗେଟ୍, ପୁରା ଅଙ୍କିତ ଯେନ୍ ବସିଛନ୍ ପୁରା ହେତେ ଦୂର ଆସିଥିଲା ପାଏନ୍, ମତଲବ ହେ ଉପର ଯାକ ଆସିଥିଲା ନା, ସେ ଉପର ପାଞ୍ଚ ଯାକ। ଆଉ ଇଟା ବସିଛୁଁ, ଦେଖ କେତେ ପାଏନ୍ ହେଇଛେ, ଭଲ୍ ଲାଗ୍ସି ନଜାରାଟା, ପୁରା ଶାନ୍ତି। ସକାଲୁ ସକାଲୁ ବସିଛୁଁ, ବହୁତ ବଢ଼ିଆ ଲାଗୁଛେ ଇନ। ତ ଗାଇସ୍, ଆମେ ବସିଛୁଁ, ବସି ବସି କଧରା ଲାଗଲାନ। ଇହାଦେ ଘର୍ ଭାଗ୍ମି, କାଏଁ ଯେ କି ବେଲେ ମୁଇଁ ନାଇଟ୍ ଡ୍ୟୁଟି ଯାଇଥିଲି, 6 ବଜେ ଘରକେ ଆସିଛେଁ। ଆଉ ଖାନା ପିନା କର୍ମି ଆଉ ଶୁଇ ପଡ଼୍ମି। ଅଙ୍କିତ ବି ତାକର୍ କାମ୍ ପଲାବେ। ବେଲେ ସନ୍ଧ୍ୟାରେ ଭେଟ୍ ହମା ଗାଇସ୍। ତ ଗାଇସ୍, ଉଠି ଉଠା କିନା ମୁଇଁ ଇଟା ଆଇଛେଁ ବୁଲି ସମଲେଇ ମନ୍ଦିର୍ ଆଡ଼େ। ଆଉ ମୁଇଁ ବ୍ଲଗ୍ ବନଉଛେଁ ବୋଲି ଭୁଲି ଯାଇଥିଲି। ଆଉ ଫେର୍ ଅଚାନକ୍ ୟାଦ୍ ଆସ୍ଲା, ଆମର୍ ଭଞ୍ଜା ଘରେ ସେନ ବସିଛନ୍ ଯେନ୍ କହେସନ୍। ଆଉ ଇହାଦେ ଯାଉଛେଁ ମୁଇଁ ପାର୍କିଂ ଆଡ଼େ, ଟିକେ ବାଥରୁମ୍ ଆଡ଼େ ଟିକେ ଆସି, ତାର୍ ବାଦ୍ ମୋର୍ ଭଞ୍ଜାକେ ଦେଖଉଛେଁ। ଚାଲ। ତ ଗାଇସ୍, ଦେଖି ପାରୁଥିବ ଆମର ଭଞ୍ଜା, ଇ ହସି ଦେଖ ତ। ଭଞ୍ଜା, କହିଦିଅ ମୋ ଡାଇଲଗ୍ ପୁରା। କହିଦିଅ ପୁରା। ଡାଇଲଗ୍ ପୁରା ପାଡ଼ି ପଠାଅ। ତ ଗାଇସ୍, ଇଟା ଆମେ ନଦୀ ତଲେ ବଇଛେଁ ମୋର୍ ଭଞ୍ଜାକେ ଧରିକିନା। ଭିଡ଼ିଓ ଗୁଟେ ବନଉଥିଲି, କାଲ୍କା ପୋଷ୍ଟ ହେବା ଦେଖବ। ମାନେ ଯେନ୍ ଦିନ ତମେ ଭିଡ଼ିଓ ଦେଖବ, ହେଇ ଦିନ ହିଁ ମୋର୍ ଶାୟରୀ ପୋଷ୍ଟ ହେବା ଭଞ୍ଜାର ସାଙ୍ଗେ। ସେଟ୍ ବାଲା ଏ ଗୁଟେ। ଆଉ ଭଞ୍ଜା, କାଁ କହୁଛ? ଲାଇକ୍, କମେଣ୍ଟ, ସେୟାର କରିଦିଅ ବୋଲ। ଲାଇକ୍ ତ। ହେଁ? ଲାଇକ୍ ତ। ଲାଇକ୍, କମେଣ୍ଟ, ସେୟାର କର ଗାଇସ୍। ଆଉ କାଣା କହେମା, ମୋର୍ ଭଞ୍ଜା ଘରେ ଆଇସ୍କ୍ରିମ୍ ଖାଇଲି। ଆଉ ଗୁପଚୁପ୍ ଗଲା ବେଲେ ଟିକେ ଖୁଏଇଦେମି ନା ଭଞ୍ଜା। ମୁଇଁ ଗୁପଚୁପ୍ ନାଇଁ ଖାଏ। କାଣା ଖାଏବ ସେ? ଥଣ୍ଡା ଗୁଟେ ପିଇବି। ଥଣ୍ଡା ଗୁଟେ ପିଇବେ। ତ ଗାଇସ୍, ଭିଡ଼ିଓ ଏତେ ନ ଥିଲା, ଭଲ୍ ଲାଗବା ବୋଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବ। फिर मिलेंगे ब्रेक के बाद। ଜୟ ମା ସମଲେଇ।